ଜୁହାର। ଆଜିର୍ କୁହୁଡ଼ି ପୁରା ପାଏନ୍ ବର୍ଷିଲା ଲେଖେନ୍ କୁହୁଡ଼ି ହଉଛେ। ଆପଣମାନେ ଦେଖୁଥିବେ ଆଜିର୍ କୁହୁଡ଼ିର୍ କୁଟା ଏଟା। ଏଟା ହେଉଛେ ଆମର୍ ମୁରିବାହାଲ ବ୍ଲକ, ଗୁଡ଼ିଘାଟ ପଞ୍ଚାୟତ, ବିଜାମାଲ ଗାଁର ଦୃଶ୍ୟ। ମାନେ ଏତେ କୁହୁଡ଼ି ହଉଛେ ଯେ ପାଏନ୍ ପଡ଼ଲା ଲେଖେନ୍ ପୁରା ଥପ୍ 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 ଥିପଲା ଥିପଲା ହଉଛେ। ଆର୍ ମାଏଟ୍ ବି ଦେଖୁନ୍, ମାଏଟ୍ ବି ପୁରା ଭିଜି ଯାଇଛେ, ବୁଝଲେ? ଦେଖୁନ୍, ଏତେ ପ୍ରକାର କୁହୁଡ଼ି, ଏନ୍ତା କୁହୁଡ଼ି ତ ମହା ମୁସ୍କିଲ୍ ଏ, ସାମ୍ନା ସାମ୍ନି ବି ଦେଖି ନାଇଁ ହେବାର୍। ଯେନ୍ କୁହୁଡ଼ି କି, ମାନେ ଦୁରିଆରୁ କିଏ ଗୁଟେ ଯଦି ଆଉଛେ ବଏଲେ ତମେ ଦେଖବାଟା ମୁସ୍କିଲ୍। ମୁଇଁ ଇଟା ଆମର୍ ଖେତ୍ ଆଡ଼କେ ଯାଉଥିନି, କାଲେ ଯଦି ସିଆଡ଼େ ହାତୀ ହୁତା ଠିଆ ଉଠିଛନ୍ ବଏଲେ ବି ଦୁରିଆ ତ ଦେଖବାଟା ମୁସ୍କିଲ୍ ଏ। ପୁରା ସାମ୍ନାରେ ହଉଡ଼େ ଏଗା ହେଇଯିବା ପଡ଼ବା, ଯେନ୍ତା କୁହୁଡ଼ି ଯେ। ଦେଖୁନ୍, ଏତେ କୁହୁଡ଼ି, ବାପରେ! ପୁରା ସାମ୍ନା ସାମ୍ନି ଇଟା ଚାଲିକରି ଯାଉଛେଁ ଯେ ଏକ ପ୍ରକାର ଯାଇ ହଉଛେ। ଯଦି ବାଇକ୍ରେ ଯାଇଥିଲେ କି ବଏଲେ ନି ଯାଇ ହେଇଥିତା। ଫିର୍ ବି ହାରାହାରି ବେଶୀ ସେ ବେଶୀ ବଏଲେ 50ରୁ 60 ଫୁଟ ଖଣ୍ଡେ ଖାଲି ଭଲ୍ ଦିଶୁଛେ। ମାନେ ରୋଡ଼ଟା ଦିଶୁଛେ, ସେନୁ ସିଆଡ଼କେ ରୋଡ଼ ନି ଦିଶବାର୍। ପୁରା ପ୍ରଚୁର ପରିମାଣର କୁହୁଡ଼ି ଏଇଟା। ଏତେ କୁହୁଡ଼ି ମହା ମୁସ୍କିଲ୍। ଆପଣ ଭିଡ଼ିଓ ଦେଖୁଛନ୍ ମୁରିବାହାଲ ବ୍ଲକ, ଗୁଡ଼ିଘାଟ ପଞ୍ଚାୟତ, ବିଜାମାଲ ଗାଁ। ତ ଜୁହାର।